ହ୍ୟାଲୋ, ହାଏ, ସ୍ୱାଗତ ମୋର୍ ଆର୍ ଗୁଟେ ବ୍ଲଗ୍ ଭିଡିଓ ନ। ତ ଇଟା କିନି ଆମେ ଇହାଦେ ଜାର୍ଥିନ୍ ଭରି ଦେଇଛୁଁ ମାଛ। ତ ସକାଲେ ଆନିଥିଲେ ତାର୍ ଦାଦା। ତ ଇଟା କିନି ଆମର୍ ଦୁଷ୍ଟ ଅଛି। ତ ତାର୍ ମାମା ମାଛ ଝୁରି ତାର୍ମାନେ ବାଛୁଛନ୍ ଯେ, ଦେଖୁଛେ ଇଟା କଙ୍କଡ଼ା। ତ ବାବୁ ଆ ବଲଛେଁ ବେଲେ କିନି ତାର୍ମାନେ ଦୌଡ଼ିକନା ଇଟା ପଲେଇ ଯାଉଛେ। ତ ହେନ ବଲଦ୍ ମାନେ ବନ୍ଧା ହେଇଛେ ଯେ ଦେଖୁଛେ ଆର୍ ଉସତ୍ ହଉଛେ, ହାମ୍ମା ହାମ୍ମା ବୋଲୁଛେ। ସେ ବଲଦ୍ ଦେଖଲେ ନି କହନ ତାର୍ ହସି କାଣା ଯେ, ଯେତେ ଉସତ୍ ହେବା ଯେ। ଇହାଦେ ଦେଖିଲି ବେଲେ ଫେର୍ ପଲେଇ ଯାଉଛେ ଇଟା। ତାକେ ଟିକେ ଦେଖି ନି ପାରଲା ବେଲେ ପୁରା ଗାଁ ଖୁଲ୍ ନେହେଲୁ ବେହେରକେ ପଲେଇ ଯିବା, ଖେଲୁଥିବା। ତ ମୁଇଁ ଇଟା ଗାଁ ଖୁଲ୍ ଆଡ଼ୁ ଡାକିକନା ଆଉଛେଁ ତାହାକେ। ଚାଲ୍ ବୋଲଛେଁ ଯେ ଆଉଛେ ଇହାଦେ। ତ ମୁଇଁ ତାହାକେ ବୁହି ଆନଲି ବେଲେ ଉସତ୍ ହଉଛେ। ତ ଇଟା ଆମର୍ ନିନି ଗୁଟେ କିନି, ଭାଉଜ କେହିଁ ଯାଇଥିଲ, ବାବୁକେ ଦିଅ ବୋଲଛେ। ତ ଆମେ ଯାଇଥିଲୁ ଅଙ୍ଗନବାଡ଼ି ଅଣ୍ଡା ନେଇ। ତ ଆସ୍ଲି, ଇଟା ଚଉଲ୍ ଲଗେଇ ଦେଇଛେଁ ବେଲେ ଟିକେ ଘାଣ୍ଟି ଦେଇକରି ଥାଲି ଟିକେ ଡାବି ଦେମି ବେଲେ ଜଲ୍ଦି କନା ଭାତ୍ ଡବକି ଯିବା କହୁଛେଁ। ତ ଫେର୍ କିନା ଆଉ ଆମର୍ ଆବୁ ଯାଇଛେ, ଏଇଟା ମୁଇଁ ତାହାକେ ଛାଡ଼ି ଆମେ ଯାସି, ଦୌଡ଼ୁଛେ ନ ଖାଲି କହୁଛେଁ। ତ ସେ ନାନୀକେ ଟିକେ ଦେଇ ଦେଇଥିମି 5-10 ମିନିଟ୍ ଲାଗି, ମୋର୍ କାମ୍ ସାରିଲେ ନେଇଯିମି ବାବୁକେ କହୁଛେଁ। ତ ଘରେ କିଏ ନି ଥିଲେ କିନି ଏକଲା ସମ୍ଭଲେ ନି ହୁଏ, ଯେଡ଼େ ଉତ୍ପାତ ହେବା ଯେ। ତ ଏଇଟା ଛତି ବାଛିଛେଁ, ଛତି ଭାଜ୍ମି। ଇହାଦେ ଇଟା ଭେଣି ତୁଲି ଯାଇଥିଲି ବେହେରକେ, ତ ତୁନି ଆନ୍ଲି ବେଲେ ଭାଜି ଦେମି ବୋଲିକରି କାଟୁଛେଁ। ତ ଦରଦ୍ ଦରଦ୍ କିନି ଭଲ୍ ଲାଗ୍ସି ଜାଣା ହେଲେ ବି। ତ ଆମର୍ ବାଡ଼ି ଆମେ ଭେଣି ଜଗେଇଛୁଁ ବେଲେ କିନି ତୁଲ୍ନି ଆରୁ ଇଟା ଭାଜି ଦେମା ହେଲା ବଲଛେଁ ଭେଣିକେ। ତ ଇହାଦେ ମୁଇଁ କିନି କାଟି ସାରିଦେଲି, କଢ଼ିକେ ବସେଇ ଦଉଛେଁ। ତ ଇଟା ଆମର୍ ନାନୀ ଆନିଦେଲା ନାଇଁ ଦେ। ତ ଇହାଦେ ନାନୀ ଇତାକେ ଆନିଦେଲା ନ ବାବୁକେ। ତ ଏଇକିନି ଦୁଷ୍ଟ ହଉଛେ, ତ ମୁଇଁ ଘେଜିମି ମାନିକେ କହୁଛେ। ତ ମୁଇଁ ଇଟା ଭେଣି ବସେଇଦେଲି, ତା ସାଙ୍ଗେ କଡି ଟିକେ ଲଗେଇଦେଲି, ମିର୍ଚା ସୁର୍ଷୋ କୁଟିଥିଲି ନ, ତ ତାହାକେ ଟିକେ ଭାଜିଦେଲି। ତ ମୁଇଁ ରାନ୍ଧି ସାରିଦେଲି ନ, ରେଡି ହେଇଗଲା। ତ ଏଇଟା କିନି ମାଛ ଆରୁ କଙ୍କଡ଼ା ତ ଆମେ ନାଇଁ ଖାଉଁ, ଦେଲ୍ ଆରୁ ଭେଣ୍ଡି ଛତି ଭଜା ଖାଏସୁଁ। ତ ମାଛ ଆରୁ କଙ୍କଡ଼ା କିନି ତାର୍ ଦାଦା ମାମା ଖାଏବେ। ତ ଇଟା ଆମର୍ ନିନି ଖାଉଛେ ଇହାଦେ। ତ ଏଜ୍ କିନି ବିଶ୍ୱକର୍ମା ପୂଜା ଏ। ତ ଆମର୍ ନିନି କିନି ତାର୍ ସାଇକଲ୍‌କେ ପୂଜା କରୁଛେ ଇଟା। କର୍ମି ବୋଲି ଘମଣ୍ଡ କରୁଥିଲା ବେଲେ କର୍ ବୋଇଲୁଁ। ତ ଇଟା କରୁଛେ ଆରୁ ଗାଡ଼ିକେ ଆମର୍ କରୁଛେ। ତାର୍ ମାମା ବତେଇ ଦଉଛନ୍ ତ, ଇଟା ଫୁଲ୍ ଯୁଡ଼ି ଚଢ଼େଇ ଦଉଛେ।